ଇଟା ନା ମଣ୍ଡେ ଦିନର ଭିଡିଓ ଥିଲା, ଆଉ ବାବୁର ଲାଗି ମୁଇଁ ସକାଲୁ ସକାଲୁ ଇଟା ଇଟଲି ବନାବାର ପ୍ରିପାରେସନରେ ଲାଗି ଯାଇଥିଲି। ଇଟା ରାତିରେ ସବୁ ପୁରା ବେଟର ବନେଇକିନା ରଖିଦେଇଥିଲି, ଯେନ୍ତା କି ଚାଉଲ ବିରି ବାଟିକି ରଖିଦେଇଥିଲି। ଦେଖିପାରୁଥିବେ ପୁରା କେନ୍ତା ଫୁଲି ଯାଇଛେ ଯେ, ମାନେ ବେଲାର କମ୍ ହେଇଥିଲା, ପୁରା ଫୁଲିକିନା ହେଇଯାଇଛେ। ତ hello everyone, welcome back to my YouTube channel. ମୋର ଆଶା ଯେ ଆପଣମାନେ ସମସ୍ତେ ଭଲ୍ ଥିବେ। ଆଉ ଇଟା ମୁଇଁ ସକାଲୁ ପୁରା ଉଠି ଗଲିନ, ଫାଷ୍ଟ ବେଟରକେ ଟିକେ ଦେଖିଲି କେନ୍ତା ହେଇଛେ କାଣା, ପୁରା ବଢିଆ ଫରମେଣ୍ଟ ହେଇଛେ। ତ ଦେଖିକରି ଖୁସ୍ ଲାଗିଗଲା। ଇଟଲି ଠିକ୍ ପୁରା ଫୁଲା ଫୁଲା ହେଇଯିବା। ମୋର୍ ବେଟାକେ ଇଟଲି ବହୁତ ପସନ୍ଦ। ତ ଚାଲୁନ୍ ଫିର୍ ଯିମା, କେନ୍ତା କାଣା ବନଉଛେ ଦେଖମା। ତ ଆପଣମାନେ ସମସ୍ତେ ଇଟଲି ବନଉଥିବେ, ଆଉ କାଣା ସେୟାର କରମି, ଭିଡିଓ କିଛି ସେୟାର ନାଇଁ କରି। ତ ଇଟା ଫାଷ୍ଟ ନା ମୋର୍ ମାନେ ବାଲଟା କୁଣ୍ଡେଇକିନା ରଖିଦେଲି। ତାରପରେ ମୁଇଁ ଇଟଲି ବନାବାର୍ ଲାଗି ବସିଗଲି। ଆଉ ମୋର୍ ନା ଷ୍ଟିଲ୍ ବାଲା ଛାଞ୍ଚ ଏ, ଆଉ ଟିକେ ଛୋଟ୍ ଛୋଟ୍ ଛାଞ୍ଚ ଅଛେ, ତ ଟିକେ ଛୋଟ୍ ଛୋଟ୍ ଇଟଲି ହେସି, ତ ଆମର୍ ଲାଗି ସେଟା ଠିକ୍ ଥିସି। ତ ଇଟଲି ଏବେ ବସେଇଦେଲି ଏଇଟା। ଆଉ ତାରପରେ ନା ମତେ ଇଟଲି ଖାଇବାର୍ ଲାଗି ଭଲ୍ ନାଇଁ ଲାଗଲା, ଆଉ ବାବୁକେ ବି ନାଇଁ ଦେଇଥିଲେ। ତାହେଲେ ପିଠାଟା ଟିକେ ଯେନ୍ ବନାମି ନା ଟିକେ ଟାଇମ୍ ଲାଗ୍ସି। ତ ବାବୁର୍ ଇଟଲି ଫାଷ୍ଟ ବନେଇଦେଲି, ତାରପରେ ଏଇଟା ପିଠା ବନେଇଦେମି ଇଆଡ଼େ। ଛୋଟେ କୁକର୍ ଅଛେ ମୋର୍ ପାଖେ, କୁକର୍ରେ ତେଲ୍ ଟିକେ ପକେଇଦେଲି, ଆଉ ଏଥିରେ ତେଲ୍ ଗରମ ହେଇଗଲା କି ଇଆଡ଼େ ଏଇଟା ଇଟଲି ବି ବସେଇଛେଁ। ଟିକେ ଦେଖିଲି ଇଟଲି କେନ୍ତା ହେଇଛେ ବୋଲିକିନା, ତ ଟିକେ ଆଉ ହେବା। ତାରପରେ ସିଆଡ଼େ ନା କୁକର୍ଟା ତେଲ୍ ଦେଇକିନା ବସେଇଛେଁ, ଗରମ ନାଇଁ ଥାଇ ତ, ନାଇଁ ହେଇଥାଇ ତ ଆସଲି, ପାନି ଟିକେ ପିଇଲି। ପାନି ପିଇ ସାରିଲା ପରେ ତେଲ୍ଟା ଦେଖୁନ୍ ଗରମ ହେଇଯାଇଛେ, ତ ସେ ଗରମ ତେଲ୍ରେ ନା ଜଷ୍ଟ ଟିକେ ଖାଲି ତେଲ୍ ଦେବେ ଆଉ ବେଟରଟା ଦେଇଦେଲି, ଆଉ ଟିକେ କିଛି ନାଇଁ, ସୋଜ୍ ଢାକ୍ନିଟେ ଢାକି ଦେଇଛେଁ। ଆଉ ଢାକ୍ନି ଢାକି ସାରିଲା ପରେ ଫେର୍ ଇଆଡ଼େ ଟିକେ ଚେକ୍ କଲି ମୋର୍ ଇଟଲି ହେଲାନ କେଁ ବୋଲିକରି, ତ ଏତ୍କି ଭିତରେ ନା ଇଟଲି ହେଇଯାଇଥିଲା। ଆଉ ଇଆଡ଼େ ବି ଏଇଟା ପିଠା ବି ହେଇଯାଇଥିଲା। ଆଉ ଗୁର୍ ଦେଇଛେଁ, ଆଉ ଟିକେ ମୁଇଁ ନା ଧ୍ୟାନ ଦେଇ ନାଇଁ ପାରିଲି, ସିଆଡ଼େ ବାବୁକେ ରେଡି କରୁଥିଲି, ତ ଟିକେ ପିଠା ପୁଡ଼ିଗଲା ଯେ ପୁଡ଼ିଗଲେ ବି ଚଲବା, ଆପଣମାନେ ଆଗକେ ଦେଖିବେ। ତ ଏଇଟା ନା ବାଦାମ ଚଟନି ବନଉଥିଲି, ଆଉ ବାଦାମ ଚଟନି ତାର୍ ସାଙ୍ଗେ ଭଲ୍ ଲାଗ୍ବା, ଇଟଲି ସାଙ୍ଗେ ବି ଖାଇଲେ ଭଲ୍ ଲାଗ୍ବା, ଆଉ ପିଠା ସାଙ୍ଗେ ଖାଇଲେ ବି ଭଲ୍ ଲାଗ୍ବା। ତ ଇନୁ ଏଇଟା ବାଦାମକେ ଫାଷ୍ଟ ଭାଜିଦେଲି, ପିଆଜ ଲେସୁନ୍ ଦେଇ ଦେଇକିନା, ଏଥୁ ଟମାଟର ମିର୍ଚା ଟିକେ ପକେଇକି ସେଇ ଗ୍ରାଇଣ୍ଡର ସବୁ ଏଇଟା ଦେଖୁନ୍ କରିଦେଲି। ଆଉ ତାପରେ ଏଇଟା ଲାଷ୍ଟକେ ଯେନ୍ତା ଛୁଙ୍କ ଲଗାସନ୍ ହେନ୍ତା ଛୁଙ୍କ ଟିକେ ପକେଇଦେଲେ ନା ଚଟନି ପୁରା ମସ୍ତ ବଢ଼ିଆ ଲାଗ୍ବା, ଇଟଲି ସାଙ୍ଗେ ବି ଖାଇଲେ ପୁରା ମସ୍ତ ଲାଗ୍ବା। ତ ସକାଲର୍ ଭାଗ୍ ଦୌଡ଼ ଏତ୍କି ଥିସି ଯେ ନା କାଣା କହେବି, ବିଲକୁଲ ହିଁ ଟାଇମ୍ ନାଇଁ ଥାଏ। ତ ଏଇଟା ଦେଖୁନ୍, ଇଟଲି ଇଟା ଏତ୍କି ବନେଇଛେଁ ଆଉ ମସ୍ତ ପୁରା ବନେଇଛେ। ତାରପରେ ସେ ଭିତରେ ବାବୁ ଉଠିକିନା ବ୍ରସ୍ ଫ୍ରସ୍ କରି ସାରି ଦେଇଥିଲାନ, ଆଉ ଏଇଟା ଗାଧିକିନା ସ୍କୁଲ ଯାଉଥିଲା, ତ ସେ ଗଧା ଗଧି ବି ସାରି ଦେଇଥିଲାନ, ଆନିକିନା ତାହାକେ ଏଇଟା ଖୋଉଥିଲି। ସେ କଥା ଲାଗୁଛି ସ୍କୁଲରେ କାଣା ଆଜି ଅଛି କାଣା, ସେ କଥା ଲାଗି ଲାଗି ତାର୍ ଖାଉଛି। ଆଉ ଇଟଲି ଆଜି ବେଶୀ ଦେବ, ତାର୍ ସାଙ୍ଗେ ବାଦାମ ଚଟନି ଦେବ, ଏଇଟା ତାର୍ ଚାଲିଥିସି କଥାବାର୍ତ୍ତା। ମୁଇଁ ଅଧା ଏଟା ରେଡି କଲି, ତାରପରେ ଆଜ୍ଞା ଆସିଗଲେ ତାର୍ ଜୁତା ଜୁତି ପିନ୍ଧାବାର୍ ଲାଗି, ଆଉ ବାପ ପୁଅ ବାହାରି ଗଲେ ସ୍କୁଲ। ଏତ୍କି ଭିତରେ ନା, ସ୍କୁଲ ପଲାଲେ ପୁରା ଅଧା ଟେନସନ୍ ମୁଡୁ ପଲେଇ ଯାଏସି, ଆଉ ସବୁ ମା ମାନଙ୍କର ଏଇଟା, ଛୁଆ ସ୍କୁଲ ଗଲେ ଅଧା ଟେନସନ୍ ଗଲା। ତାରପରେ ଇଆଡ଼େ ମୋର୍ ପିଠାଟା ହେଇଯାଇଥିଲାନ, ଦେଖିବେ ଟିକେ ପୁଡ଼ି ଯାଇଛେ, ଆଉ ପୁଡ଼ିଗଲେ ବି ଟିକେ ଚଲବା ନା, ବେଶୀ ନାଇଁ, ଟିକେ ଟିକେ ପୁଡ଼ିଛେ, ବାକି ପିଠାଟା ନା ବହୁତ ବଢ଼ିଆ ଥିଲା। ଏନ୍ତା କରି ପିଠା ବନାବେ ଦେଖିବେ ବହୁତ ଟେଷ୍ଟି ଲାଗ୍ସି। ତାରପରେ ମୋର୍ ଗଧା ପଧା ସବୁ କାମ୍ ସାରି ଦେଇକିନା ନା ଫିର୍ ପଲେଇ ଆସଲି ଇଆଡ଼େ ଆଜ୍ଞାକର୍ ଡ୍ରେସ୍ ଆଇରନ୍ କରବାର୍ ଲାଗି, ୟୁନିଫର୍ମଟା। ଫିର୍ ଏଇଟା ଯାହା ବି କରେ ନା, ସେ ଗଲା ବେଲେ ହିଁ ମତେ ୟୁନିଫର୍ମଟା ଆଇରନ୍ କରବାର୍ ଲାଗି ଦେବେ। ତାରପରେ ମୋର୍ ଖାନା ପିନା ସାରିକିରି ଟିକେ ଫିର୍ ବସଲି, ମୋର୍ ଭିଡିଓ ଏଡିଟ୍ ସବୁ କରବାର୍ ଥିଲା, କରି ସାରିଲା ପରେ ଇଆଡ଼େ ମାନେ ଦେଶୀ ଦାଲ୍, ପୁରା ମୁଗ୍ ଦାଲ୍ ରାନ୍ଧିଥିଲି, ତାକେ ଟିକେ ଛୁଙ୍କ ଦେଇଦେଲି। ଆଉ ଇଆଡ଼େ ଏଇଟା କାଙ୍କଡ଼ ଆଉ ଆଲୁର ଭଜାଟେ କଲି। ପୁରା ସିମ୍ପଲ୍ ଖାନା ଥିଲା ଆଜି। ଆଉ ଶ୍ରାବଣ ମାସ ବି ଚାଲିଛେ, କାଣା ଖାଇବେ, ସିମ୍ପଲ୍ ହିଁ ଖାଇବେ। ତ ଏନୁଟା କିଛି ନାଇଁ, ହେନ୍ତି ନୁନ୍ ହଲ୍ଦି ଟିକେ ପକେଇକିନା ମିର୍ଚା ଗୁଣ୍ଡ ଟିକେ ଦେଇକିରି ପୁରା ସିମ୍ପଲ୍ ବନେଇ ଦେଇଥିଲି। ତାରପରେ ନା ମତେ ନା ଯେନ୍ ଭଜା ଟିକେ ଭାଜଲେ ନା ପିଆଜ ଟିକେ ପକାଲେ ଭଲ୍ ଲାଗ୍ସି। ଆଉ ପିଆଜଟା ମାନେ ଅଧା ସିଝି ସାରିଲା ପରେ, ହେଇ ସାରିଲା ପରେ ପିଆଜ ପକାଲେ ଭଲ୍ ଲାଗ୍ସି। ତ ଏଇଟା କାଙ୍କଡ଼ ଆଲୁ ଭଜା ଅଧା ହେଇଯାଇଥିଲାନ, ମାନେ ପୁରା 80% ହେଇଯାଇଥିଲାନ, ଆଉ 20% ଥିଲା। ତ ହେତେବେଲେ ପିଆଜ ଟିକେ ପକେଇଦେଲି, ଆଉ ଏଟାକେ ତାମାନେ ହେଇଗଲା। ତାରପରେ ଇଆଡ଼େ କୁକର୍ରେ ନା ମତେ ଆଲୁ, ଆଜି ହେନ୍ତା କିଛି ନାଇଁ ଥାଇ ବେଲେ ଆଲୁ ଆଉ ବାଇଗଣର ସବଜି ବନାବାର୍ ଥିଲା। ତ ଏଇଟା ଜିରା ଟିକେ ପକେଇକରି ପିଆଜ ଟିକେ ଭାଜିଦେଲି, ଆଉ ଏଥିରେ ଟମାଟର ଫିର୍ ପକେଇଦେମା। କିଛି ଯଦି ନାଇଁ ଥିବେ ନା, ବାଇଗଣର ସବଜି ବନେଇଦେବେ ଆଉ ରୁଟି ଖାଇଦେବେ ବେଲେ ମସ୍ତ ଏ। ଯେନ୍ଥିରେ ରୁଟିରେ ଖାନ୍, ତରକାରୀରେ ଖାନ୍, ବହୁତ ବଢ଼ିଆ ଲାଗ୍ସି, ମତେ ଏନ୍ତା ଲାଗ୍ସି। ଆଉ ମୁଇଁ ଯେନ୍ଟା ଏଇଟା ବନଉଛେଁ ଦେଖୁନ୍, ଏନ୍ତା ଥରେ ବନେଇ ଦେଖିବେ ବାଇଗଣର ସବଜି, ବାଇଗଣ ଭଲିଆ ନାଇଁ ଲାଗେ। ପ୍ରାୟ ଲୋକକୁ ବାଇଗଣ ପସନ୍ଦ ନାଇଁ ଥାଏ, ତ ମୁଇଁ ଏନ୍ତା ବନାଲେ ନା, ରୁଟିରେ ବି ଭଲ୍ ଲାଗ୍ସି ଆଉ ଭାତରେ ବି ଭଲ୍ ଲାଗ୍ସି। ଟମାଟର ଟିକେ ପକେଇ ଦେଇକିନି ତାର୍ ପରେ ଏଇଟା ଫିର୍ ଏଥିରେ କିଛି ମସଲା ଏନ୍ତା ନାଇଁ, ଜିରା ପାଉଡର, ଧନିଆ ପାଉଡର ଆଉ ମିର୍ଚା ପାଉଡର, ଆଉ ଯଦି ଅଛେ ବେଲେ ଆପଣମାନେ ଯେନ୍ଟା ଗରମ ମସଲା ପକାବେ ୟା ତ ଯାହା ବି ପକେଇ ପାରବେ ଆପଣଙ୍କର ପସନ୍ଦର। ତ ମୁଇଁ ଏଇଟା ଏନ୍ତା କରି ଦେଖୁନ୍ ବନେଇଦେଲି। ଆଉ ଗୁଟେ ସିଟି, ମିଡିୟମ ଆଞ୍ଚରେ ଗୁଟେ ସିଟି ଦେଇଦେଲି। ଆଉ ଗୁଟେ ସିଟି ଖୁଲଲା ପରେ ନା ପୁରା ମସ୍ତ ହେଇଥିସି। ଦେଖୁନ୍, ମୁଇଁ ବନ୍ଦ କରିଦେଲି ଗ୍ୟାସଟା। ଆଉ ଦେଖିପାରୁଥିବେ ସବୁ ପୁରା କେନ୍ତା ସିଝିଛେ ଯେ ମାନେ ପନିପରିବା ପୁରା, ବାଇଗଣଟା ନାଇଁ ବିଲି ଦେଖୁନ୍ ଗୋଟା ଗୋଟା ହେଇଛେ। ଆଉ ଯଦି ଆପଣମାନେ ଚାହିଁବେ ସବୁ ମିକ୍ସ କରବାର୍ ଲାଗି ବେଲେ ଟିକେ ଚାମଚରେ ବି ଦବେଇ ଦେଲେ ହେବା, ୟା ତ ମିକ୍ସଚର ଯେନ୍ ଅଛି କରାହେସି ହେଥିରେ ବି କରିଦେଲେ ହେବା। ଦେଖିପାରୁଥିବେ ବହୁତ ବଢ଼ିଆ ଟେଷ୍ଟ ଥିଲା। ତ ତାର୍ପରେ ନା ବର୍ଷା କେତେବେଲେ ନାଇଁ ଛାଡ଼ବାର୍, ବାବୁ ସ୍କୁଲନୁ ବି ନାଇଁ ଆଏସତେ ନ, ମୁଇଁ କେତେବେଲେ ବର୍ଷା ଛାଡ଼ବା ଯେ ଛୁଆ ସ୍କୁଲରୁ ଆସ୍ବା ବୋଲି ମୋର୍ ରନ୍ଧାବଢ଼ା ସବୁ ସାରିକିନା ବାବୁର ରାସ୍ତା ଦେଖୁଥିଲି, ବାକି ସେ ନାଇଁ ଆସିଥାଇନ। ଯେନ୍ ବର୍ଷା ହଉଛି ଯେ ନାଇଁ କହ, ବହୁତ ବର୍ଷା ହଉଛି। ମୋର୍ ଆଶା ମୋର୍ ଇ ଡେଲି ଲାଇଫ୍ ଭ୍ଲଗ୍‌ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ହେବା ବେଲେ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ମୋର୍ ବେଟା ଏଇଟା ଆସ୍ଲା କି ସ୍କୁଲରୁ କାଣା କାଣା କମ୍ପ୍ଲେନ୍ ନେଇକିରି ଆସିଥିସି, କମ୍ପ୍ଲେନ୍ ନେଇକିନା ଆସିଥିଲା, ତାହାକେ କାଣା ସେନ ସ୍କୁଲରେ ଭଲ୍ ଲାଗିଥିସି, କେନ୍ଟା ତାହାକେ ଖରାପ୍ ଲାଗିଥିସି, ମତେ ସେ ଆସ୍ବା କି ବେଗ୍ ରଖ୍ଲେ କି କହେବା। ତ ଏଇଟା ସେ ଜୁତା ଖୁଲୁଛେ ଆଉ ସେ କାଣା କାଣା ଯେ ମତେ କହୁଛେ। ତ ମୁଇଁ କହେଲି କି ଚାଲୁନ୍ ସୁନ୍ମା ମୋର୍ ବାବୁର କମ୍ପ୍ଲେନ୍, କହେଲି ଯେ ଚୁପ୍ ପଡ଼ିଗଲା। ଆଉ ନା କ୍ୟାମେରା ସାମନାରେ ଟିକେ ବହୁତ ଲାଜ ହେସି। ତ ଇ ଭ୍ଲଗ୍‌ଟା ଇନୁ ଏଣ୍ଡ କରୁଛେଁ, ଆଉ ଗୁଟେ ନେକ୍ସଟ ଭ୍ଲଗ୍‌ରେ ଭେଟ୍।